ଇଟା କାଣା ଯେ ତୁମେ ଜାନି ପାରୁଛ ବୋଇଲେ କମେଣ୍ଟ କର, ନି କମେଣ୍ଟ କରି ପାରୁଛ ବୋଇଲେ ମୁଇଁ ଲାଷ୍ଟ କେ କହିଦେମି ହୋ। ଦେଖ ତ ଯେନ୍ଟା କି ଆଜି ଯେନ୍ଟା କି ଆମେ ଯେନ୍ଟା କି କର୍ଲାମୁଡା ଯିବାର୍ ଲାଗି ଯେନ୍ଟା କି ରେଡି ହେଇଗନୁ ହୋ। ରେଡି ହେଇକି ଯେନ୍ଟା କି ବାହାରି ଯିମୁ ବଏନୁ, ଯେନ୍ଟା କି ବର୍ଷା ଟିକେ ଟିକେ କରିଥିଲା ବୋଇଲେ ଆମେ ନି ଭିଜୁ ବଏନୁ ଆର୍ କର୍ଲାମୁଡା ଫାଇନାଲି ବାହାରି ଗନୁ। ରୋଡର ପିଆରା ସିନ୍ ଦେଖିକରି ଯେନ୍ତା ମସ୍ତ ଲାଗୁଥିଲା, ଜବରଦସ୍ତ ଦିଶୁଥିଲା। ଆରୁ ଭୁରି ଟିକେ ଟିକେ କରୁଥିଲା, ମୁଇଁ ଭିଜି ଯାଉଥିନି ଯେ ଆହା କି ଆନନ୍ଦ ଲାଗୁଛେ ବୋଲି, କେତେ ମଜାରେ ଯାଉଥିନି। ଯେନ୍ ହିସାବେ ଦେଖିଥିନି ବାଇଲ୍ ମାନେ ଉଡୁଛେ ବୋଇଲେ ବାଃ ଟେକି ଦଉଥିନି ଟିକେ। ଛୋଟିଆ ସମୁଦ୍ରଟେ ଦେଇକରି ଆମେ ଯେନ୍ଟା କି ପହଞ୍ଚି ଗନୁ କର୍ଲାମୁଡା ଯିବାର ରାସ୍ତାକେ। କର୍ଲାମୁଡା ପହଞ୍ଚି ଗଲା ପରେ ଯେନ୍ଟା କି ନୂଆ ହସ୍ପିଟାଲ ମାନେ ବନୁଛେ ହୋ, ଦେଖିପାରୁଥିବ। ଇ ହସ୍ପିଟାଲ କେ ତମେ ବି ଆସିପାରବ। ଇଆଡ଼େ ଦେଖ, ଯେନ୍ଟା କି କର୍ଲାମୁଡା ଭିତରକେ ପଲେଇ ଆସ୍ନୁ ବୋଇଲେ ଇଆଡ଼େ ଟିକେ ଟିକେ ବର୍ଷା ହେବା ଷ୍ଟାର୍ଟ ହେଇଯାଇଥିଲା ନା। ଆମେ ଯେନ୍ଟା କି ଭିଜି କରି ଯେନ୍ଟା କି କର୍ଲାମୁଡା ଭିତରକେ ପଲେଇ ଆଇନୁ ବୋଇଲେ ଇନେ ଇ ବବା ମାନେ ଯେନ୍ଟା କି କଦଲୀ ବିକୁଥିଲେ ହୋ। କଦଲୀ ଯେନ୍ଟା କି ଦେଖି କରି ଆମେ ଯେନ୍ଟା କି ପଲେଇ ଗନୁ ଆଗକେ ହୋ। ବର୍ଷାରେ ଝିପିରି ଝିପିରି ଭିଜଲା ପରେ ଯେନ୍ ମଜା ଆର୍ ବ୍ୟାଙ୍କକେ ଗଲେ ଯେନ୍ ସଜା। SBI ବ୍ୟାଙ୍କକେ ତମେ କେବେ ନି ଯିବ, ବର୍ଷା ତ ଏତେ ଥର କଚୁ ଆର୍ ବ୍ୟାଙ୍କ ବି ବନ୍ଦ ଥିଲା। ହେଲେ ATM ଥି ଆମର୍ କାମ୍ ସରି କରି ପଲେଇ ଆଇନୁ ଗୁଟେ ରାସ୍ତା ଆଡ଼େ, ଯେନ୍ ରାସ୍ତାରେ ଭାଇ ଏତେ ବଡ଼ ବିରାଟ ସମୁଦ୍ର ଅଛେ ଯେ ତମେ କାବା ହେଇଯିବ। ସେ ସମୁଦ୍ରକେ ଆମେ ତର୍ ସର୍ ତର୍ ସର୍ ଯେନ୍ଟା କି ଡେଗି ଡୁଗା କରି, ଡୁଙ୍ଗା ଡୁଙ୍ଗି ପକେ ପୁକା କରି ଯେନ୍ଟା କି ଆମେ ପାର୍ କରିଦେନୁ ହୋ। ପାର୍ କରିଦେଲା ପରେ ଯେନ୍ଟା କି ଘରକେ ଆମେ ଆଇମୁ ବଏନୁ ଆରୁ ସେ ସମୁଦ୍ର ଦେଖି ଦେଖି କାବା ହେଇଯାଉଥିନୁ। ଯେନ୍ଟା କି ମୁଇଁ ଗଧା ଗୁଟେ, ଗଧା ନାଇଁ, ପାଇପ୍ ଧରିଥିନି ହୋ, ଘରେ ୱାରିଂ କରବାର୍ ଥିଲା। ତମେ ନିଅ ଇ ସୁନ୍ଦର ଦୃଶ୍ୟର ମଜା।